ମୋର ଗେହ୍ଲେଇ ଫୁଲେଇ ଲାଡିଲି ରେ, ଓ ବେବି ମତେ ଲଭ୍ ହେଲା। ହ୍ୟାଲୋ ଫ୍ରେଣ୍ଡ, ଆଇକା ଆମେ ଇ ଟାଇପ୍‌ର ଆମର୍ ଷ୍ଟାଟସ୍ ଭିଡ଼ିଓ ବନାମା ଆମର୍ କାଇନମାଷ୍ଟର ୟୁଜ୍ କରି କରି। ଆଉ ଯଦି ଆମର୍ ଚ୍ୟାନେଲ୍‌କେ ଯଦି ପହିଲା ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, କେନ୍ ଲାଗି ଇ ଟାଇପ୍‌ର ଆମର୍ ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍‌ରେ ପାଇ ପାରବେ। ଚାଲୁନ୍ ବିନା ଟାଇମ୍ ୱେଷ୍ଟ କରି କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହିଲା ତ ଓପନ୍ କରିନେବେ ଆମର୍ କାଇନମାଷ୍ଟର ଆପ୍ସକେ। ଦେଖିପାରୁଥିବେ, ମୁଇଁ କାଇନମାଷ୍ଟର ଆପ୍ସ ଓପନ୍ କରିସାରିଲା ପରେ ଆମର୍ ଇ ଟାଇପ୍‌ର ଇଣ୍ଟରଫେସ୍ ଆସୁଛେ। ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ଆସିଲା ପରେ ଆମର୍ ସ୍କ୍ରିନ୍ କେ ଟ୍ୟାପ୍ କରବେ। ଟ୍ୟାପ୍ କରିସାରିଲା ପରେ ଆମର୍ ଯେନ୍ ଅଛେ 16:9 ରେସିଓ ଅଛେ ଆଉ 9:16 ରେସିଓ ଅଛେ। 9:16 ରେସିଓକେ କ୍ଲିକ୍ କରିଦେବେ। ଦେଖିପାରୁଥିବେ, ମୁଇଁ କ୍ଲିକ୍ କରିଦେଉଛେ। କ୍ଲିକ୍ କରିସାରିଲା ପରେ ଆମର୍ ନେକ୍ସଟକେ କ୍ଲିକ୍ କରିଦେବେ। ନେକ୍ସଟକେ କ୍ଲିକ୍ କରିସାରିଲା ପରେ ଆମର୍ ଇ ଟାଇପ୍‌ର ଫିର୍ ଇଣ୍ଟରଫେସ୍ ପଲେଇ ଆସୁଛେ। ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ଆସିଲା ପରେ ଆମର୍ ଇମେଜ୍ ଅପସନ୍ ଆସବେ ଆଉ ବ୍ଲାକ୍ କଲର୍ ଇମେଜ୍‌ଟେ ନେଇଯିବେ। ବ୍ଲାକ୍ କଲର୍ ଇମେଜ୍‌ର ଲେନ୍ଥକେ ବଢ଼େଇ ଦେବେ। ଯେ ଦୂର ତକ୍ ବି ଆପଣଙ୍କର ଷ୍ଟାଟସ୍ ଭିଡ଼ିଓ ବନାବା ଚାହୁଁଥିବେ, ସେ ଦୂର ତକ୍ ନେଇଯିବେ। ଯେନ୍ଟା ମୋରଟା ବନାବା ଚାହୁଁଛେ ମୁଇଁ ଆମର୍ 24 ସେକେଣ୍ଡ ତକ୍, ମୁଇଁ 24 ସେକେଣ୍ଡ ତକ୍ ଏଖା ନେଇଯାଉଛେଁ। ଦେଖୁଛ, ମୁଇଁ 24 ସେକେଣ୍ଡ ଏଖା ନେଇ ସାରିଲା ପରେ ଇ ଟାଇପ୍‌ର ପଲେଇ ଆସୁଛେ। 24 ସେକେଣ୍ଡ ନେଇ ସାରିଲା ପରେ ଆମର ଯେନ୍ଟା ମେନ୍‌ଟା ହଉଛେ, ଆମର ଯେନ୍ ଟେମ୍ପଲେଟ୍ ଭିଡ଼ିଓ, ଯେନ୍ଟା ବର୍ଡର ଅଛେ ଟେମ୍ପଲେଟ୍ ଭିଡ଼ିଓ, ସେନ୍ ଟେମ୍ପଲେଟ୍ ଭିଡ଼ିଓକେ ଆନବାର ଅଛେ ଇହାଦେ। ଲେୟାର ଅପସନ୍‌କେ ଯିବେ ଆଉ ମିଡ଼ିଆ ଅପସନ୍‌କେ ଯିବେ, ଆଉ ଯେନ୍ଟା କି ଆମର ଇ ଟେମ୍ପଲେଟ୍ ଭିଡ଼ିଓ ଅଛେ, ଇ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ। ଯେନ୍ଟା କି ଇ ଟେମ୍ପଲେଟ୍ ଭିଡ଼ିଓ ଅଛେ, ଇ ଟେମ୍ପଲେଟ୍ ଭିଡ଼ିଓ ଯେନ୍ଟା ଆନି ପଲାବେ। ଆମର୍ ଡିସ୍କ୍ରିପ୍ସନ୍‌ରେ ଇ ଟେମ୍ପଲେଟ୍ ଭିଡ଼ିଓ ନାଇଁ ମିଲେ, କେନ୍ ଇ ଟେମ୍ପଲେଟ୍ ଭିଡ଼ିଓ ମିଲବା ଯେ ମୁଇଁ ଆମର୍ ଭିଡ଼ିଓର ଲାଷ୍ଟକେ କହିଦେମି କେନ ମିଲବା ଯେ, ଆଉ ଇଟାକେ ଡାଉନଲୋଡ୍ କରିପାରବେ। କେନ୍ ଲାଗି ଡିସ୍କ୍ରିପ୍ସନ୍‌ରେ ଯଦି ଦେଇଦେଲି ବେଲେ ଡିସ୍କ୍ରିପ୍ସନ୍‌ରେ ଏକା ଖାଲି ମେଟେରିଆଲ୍ସ ଡାଉନଲୋଡ୍ କରି ପଲେଇ ଯାଉଛନ୍, ଭିଡ଼ିଓକେ ପୁରା ଫୁଲ୍ ନି ଦେଖବାର୍। ହେଥିର୍ ଲାଗି ଏକା ଲାଷ୍ଟକେ ଏକା କହିଦେମି କେନ ଆମର୍ ଟେମ୍ପଲେଟ୍ ଭିଡ଼ିଓଟା ପାଇପାରବେ ଯେ। ଆଉ ଟେମ୍ପଲେଟ୍ ଭିଡ଼ିଓ ଆନି ସାରିଲା ପରେ ଇଟାକେ ଆମର୍ ଯେନ୍ ବକ୍ସ ଚିହ୍ନ ଅଛେ, ବକ୍ସ ଚିହ୍ନ କ୍ଲିକ୍ କରିଦେବେ। ଆଉ ଇନ୍ ଫିର୍ ବଡ଼ ବକ୍ସ ଚିହ୍ନ ଅଛେ, ଇଟା ଫିର୍ କ୍ଲିକ୍ କରିଦେବେ। ଆଉ ପାସ୍ ମାରିଦେବେ। ପାସ୍ ମାରିକରି ଆମର୍ ଯେନ୍ ଅଛେ ଇ ଟେମ୍ପଲେଟ୍ ଭିଡ଼ିଓ ଯେନ୍ ଆନଲା ଇହାଦେ, ଇଟାକେ କ୍ଲିକ୍ କରବେ। ଆଉ ଫିର୍ ତଲକେ ଟିକେ ସ୍କ୍ରୋଲ୍ କରବେ, ତଲକେ ଟିକେ ସ୍କ୍ରୋଲ୍ କରବେ, ଆଉ ଯେନ୍ଟା ଦେଖିପାରୁଥିବେ ବ୍ଲେଣ୍ଡିଂ ଲେଖା ଅଛେ, ବ୍ଲେଣ୍ଡିଂ ଅପସନ୍‌କେ କ୍ଲିକ୍ କରିଦେବେ। ଆଉ ତଲକେ ଫେର୍ ପଲେଇ ଆସବେ ଆମର୍ ସ୍କ୍ରିନ୍ ଠାନ୍‌କେ ଆଉ ସ୍କ୍ରିନ୍ କରିଦେବେ। ଦେଖୁଛ, ମୁଇଁ ସ୍କ୍ରିନ୍ କରିଦଉଛେଁ। ସ୍କ୍ରିନ୍ କରିସାରିଲା ପରେ ଆମର୍ ଇଟାକେ ପାସ୍ ମାରିଦେବେ। ପାସ୍ ମାରି ସାରିଲା ପରେ ଆମର୍ ଯେନ୍ ବି ଭିଡ଼ିଓକେ ବନାବା ଚାହୁଁଥିବେ, ଷ୍ଟାଟସ୍ ଭିଡ଼ିଓ କି ଯେନ୍ ବି ଫଟୋକେ ବନାବା ଚାହୁଁଥିବେ, ସେ ଫଟୋ କି ଯେନ୍ ଭିଡ଼ିଓରେ ମୁଇଁ ଯେନ୍ଟା କି ଆମର୍ ଭିଡ଼ିଓ ବନାବା ଚାହୁଁଥିବି, ମୁଇଁ ମୋର୍ ଭିଡ଼ିଓକେ ନେଇ ଯାଉଛେଁ। ଲେୟାର ଅପସନ୍‌କେ ଯିବେ ଆଉ ଆମର୍ ମିଡ଼ିଆ ଅପସନ୍‌କେ ଯିବେ ଆଉ ଆମର୍ ଭିଡ଼ିଓ ଗୁଟେ ଅଛେ, ସେ ଭିଡ଼ିଓକେ ମୁଇଁ ନେଇ ଯାଉଛେଁ। ଯେନ୍ଟା କି 24 ସେକେଣ୍ଡ ଅଛେ, ଯେନ୍ଟା କି ଆମର୍ ସଙ୍ଗ ନୂଆଟା ଯେନ୍ ରିଲିଜ୍ ହେବାର ଅଛେ, ଅପକମିଂ ସଙ୍ଗ ଅଛେ ଲାଡଲିର, ସଙ୍ଗକେ ନେଇ ଯାଉଛେଁ। ଆଉ ନେଇ ସାରିଲା ପରେ ଆମର୍ ଇ ଟାଇପ୍‌ରେ ଏନ୍ତା ରଖବେ ଇ ଜାଗାରେ, ପହିଲା ବକ୍ସ ଯେନ୍ ଅଛେ ଇ ଜାଗାରେ ଏନ୍ତା ରଖବେ। ଆଉ ଥ୍ରୀ ଡଟ୍ ଠାନ୍‌କେ ଆସବେ, ଆଉ ଇଟାକେ ଆମର୍ ସେଣ୍ଡ ଟୁ ବ୍ୟାକ୍ କରିଦେବେ। ଦେଖିପାରୁଥିବେ, ସେଣ୍ଡ ଟୁ ବ୍ୟାକ୍ କରି କରି ଇ ଟାଇପ୍‌ର ଏନ୍ତା ରଖିଦେବେ, ଇ ଟାଇପ୍‌ର ବସ୍ ଏନ୍ତା ରଖିଦେବେ। ଏତ୍କି ରଖିକରି ଇଟାକେ ଏନ୍ତା ଫିର୍ ଟ୍ୟାପ୍ କରିବେ, ଯେନ୍ ଭିଡ଼ିଓଟା ନେଇଥିମା, ସେ ଭିଡ଼ିଓକେ ଏନ୍ତା ଟ୍ୟାପ୍ କରିଦେବେ ଆଉ ଭଲସେ ଟିକେ ଆଡ଼ଜଷ୍ଟ କରିଦେବେ। ଦେଖିପାରୁଥିବେ, ମୁଇଁ ଆଡ଼ଜଷ୍ଟ କରିଦଉଛେଁ। ଆଡ଼ଜଷ୍ଟ କରିସାରିଲା ପରେ ଫେର୍ ଆମର୍ ଲେୟାର ଅପସନ୍ ଠାନ୍‌କେ ଯିବେ, ଆଉ ମିଡ଼ିଆ ଅପସନ୍‌କେ ଯିବେ, ଆଉ ଯେନ୍ ବି ଫଟୋକେ, ଯେନ୍ ବି ଆପଣଙ୍କର ଫଟୋକେ ନେଲେ, ଯେନ୍ ବି ଫଟୋକେ ଗୁଟେକେ ନେଇଯିବେ। ଯେନ୍ଟା ମୋର୍ ଫଟୋ ଗୁଟେ ମୁଇଁ ନେଇଯାଉଛେଁ, ମୋର୍ ଫଟୋ ନେଇସେ, ଯେ ଆମର୍ ନେହା ଦାସର ଫଟୋ ଗୁଟେ ନେଇଯାଉଛେଁ, ଯେନ୍ଟା ଆମର୍ ହିରୋଇନ୍ ଅଛନ୍ ଇ ଲାଡଲି ସଙ୍ଗରେ। ଇଟା ମୁଇଁ ନେଇଯାଉଛେଁ। ଇଟା କେନ୍ତା ଆନବେ ଆଉ ଇଟା କ୍ରପିଂ ଅପସନ୍‌କେ ଆସବେ ଆଉ ଇ ଟାଇପ୍‌ର ଏନ୍ତା ଫଟୋକେ ଟିକେ ଛୋଟ୍ କରି କାଟିଦେବେ। ଦେଖ ତ, ମୁଇଁ କାଟି କରି ଟିକେ ପାସ୍ ମାରୁଛେଁ ଆଉ ଇ ଫଟୋକେ ଏନ୍ତା ଇ ଜାଗାରେ ଏନ୍ତା ରଖବେ। ଆଉ ଫିର୍ ଥ୍ରୀ ଡଟ୍ ଠାନ୍‌କେ ଯିବେ ଆଉ ଆମର୍ ସେଣ୍ଡ ଟୁ ବ୍ୟାକ୍ କରିଦେବେ। ଦେଖ ତ, ସେଣ୍ଡ ଟୁ ବ୍ୟାକ୍ କରିଦଉଛେଁ। ବ୍ୟାକ୍ କରିଦେଲେ ଆଉ ଇତାର ଲେନ୍ଥକେ ଆମର୍ ବଢ଼େଇଦେମା, ଲାଷ୍ଟ ତକ୍ ବଢ଼େଇଦେମା। ଇତାର ଲେନ୍ଥକେ ଆମର୍ ଇତାକୁ ବଢ଼େଇଦେମା, 24 ସେକେଣ୍ଡ ଲେଖା ବଢ଼େଇଦେମା। ବଢ଼େଇ ସାରିଲା ପରେ ଫେର୍ ଯେନ୍ ଭିଡ଼ିଓ ନେଇଥିଲା, ସେ ଭିଡ଼ିଓକେ ନେଇ ପାର ତ ନେବେ, ନେ ଅନ୍ୟ ଭିଡ଼ିଓ କେନ୍ଟା ନେଇଯିବେ, ନହେଲେ ଅନ୍ୟ କେନ୍ ପାର୍ଟର ନେଇଯିବେ। ମୋରଟା ଆକ୍ଚୁଆଲି ଇଟା, ଇ ଭିଡ଼ିଓକେ ମୁଇଁ ନେଇଯାଉଛେଁ ନ, ଯେନ୍ଟା ନେଇଥିଲା। ଇଟା ଫେର୍ ଲେୟାର ଅପସନ୍‌କେ ଯିବେ ଆଉ ଫେର୍ ମିଡ଼ିଆ ଅପସନ୍‌କେ ଯିବେ। ଆଉ ଯେନ୍ଟା କି ଇଟା ଅଛେ ଆମର୍ ଭିଡ଼ିଓଟା, ଇ ଭିଡ଼ିଓକେ ମୁଇଁ ନେଇଯାଉଛେଁ। ଇ ଭିଡ଼ିଓକେ ଏନ୍ତା ନେଇଯିବେ, ଇ ଟାଇପ୍‌ର ଏନ୍ତା ଫେର୍ ଇନ ରଖବେ, ଇ ଟାଇପ୍‌ର ଏନ୍ତା। ଆଉ ଥ୍ରୀ ଡଟ୍‌କେ ଆସବେ ଆଉ ସେଣ୍ଡ ଟୁ ବ୍ୟାକ୍ କରିଦେବେ। ଆଉ ଇତାର ସାଉଣ୍ଡକେ ଅଫ୍ କରିଦେବେ। ଦେଖିପାରୁଥିବେ, ମୁଇଁ ଇତାର ସାଉଣ୍ଡକେ ଅଫ୍ କରିଦଉଛେଁ। ଅଫ୍ କରି ସାରିଲା ପରେ କି ଏକା ଆମର୍ ଭିଡ଼ିଓ ବହୁତ ଜଲ୍ଦି, ବହୁତ ଜଲ୍ଦି 2-3 ମିନିଟ୍ ଲେଖା ଭିଡ଼ିଓଟା ରେଡ଼ି ହେଇଗଲା। ଆଉ ବିନା ଟାଇମ୍ କିଛି ଆମର ୱେଷ୍ଟ କରିକି ଚାଲ ଭିଡ଼ିଓକେ ଦେଖିଦେମା କେନ୍ ଟାଇପ୍ର ଆମର ଭିଡ଼ିଓ ବନିଛେ। ମୋର ଗେଲ୍ହି ଫୁଲେଇ ଲାଡ଼ିଲି ରେ, ଓ ବେବି ମତେ ଲଭ୍ ହେଲା। ପାରୁଥିବେ କି ଟିକେ ଆମର୍ ଭଲସେ ଟିକେ ଆଡ଼ଜଷ୍ଟମେଣ୍ଟ ନି ହେଇପାରି ଆମର୍ ଭିଡ଼ିଓରେ, ସେଥିର୍ଲାଗି ଇଟା ଆମର୍ ଟ୍ୟାପ୍ କର୍ମା। ଆଉ ଇ ଜାଗାରେ ଏନ୍ତା ଟ୍ୟାପ୍ କରିଦେଇକି ରଖିଦେମା। ଆଉ ଫାର୍ଷ୍ଟଟା ବି ଆମର୍ ଇ ଟାଇପ୍ର ଏନ୍ତା ଭଲସେ ଟିକେ ଜୁମ୍ କରିଦେମା। ହଁ, ଏତ୍କି କରିସାରିଲା ପରେ ଆମର୍ ଭିଡ଼ିଓଟା ଫେର୍ ଆର୍ ଥରେ ଲଗେଇଦେମା। ଦେଖିପାରୁଥିବେ, ଭିଡ଼ିଓଟା ଏକା ରେଡ଼ି ହେଇସାରିଲାନ। ରେଡ଼ି ହେଇସାରିଲା ପରେ ଆମର ଯେନ୍ ତୀର୍ ଚିହ୍ନ ଅପସନ୍ ଅଛେ, ତୀର୍ ଚିହ୍ନକେ ନା କ୍ଲିକ୍ କରିଦେବେ। କ୍ଲିକ୍ କରିସାରିଲା ପରେ ଆମର ଫେର୍ ଇଣ୍ଟରଫେସ୍ ଗୁଟେ ପଳେଇ ଆସୁଛେ। ନା ରେଜୁଲେସନ୍ ନେଇଯିବେ, ଆମର 580p ରେଜୁଲେସନ୍ ନେଇଯିବେ ଆଉ ଫ୍ରେମ୍ ରେଟ୍ ନେଇଯିବେ 30 ଆଉ ଏକ୍ସପୋର୍ଟିଂ କରିଦେବେ। ଆଉ ଯଦି ଭିଡ଼ିଓ ଟିକେ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରିଦଉନ୍ ଆଉ କେନ୍ତା ଲାଗିଛେ କମେଣ୍ଟ କରିଦଉନ୍। ଆଇଲେ ଏତେ ଫେର୍ ମିଲମା ଆମର୍ ନେକ୍ସଟ ଭିଡ଼ିଓରେ। ମୁଇଁ ରହିଲି, ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।